ଇ ଭିଡିଓରେ ଆପଣମାନେ ଦେଖିବେ ମାଛ ଚାଷ ସାଙ୍ଗେ ବତକ ଚାଷ କେନ୍ତି ଷ୍ଟାର୍ଟ କରିବେ, କମ୍ ଜାଗାରେ ଅଧିକ ଲାଭ ପାଇପାରିବେ। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ତ ଆଜ୍ଞା ଜୁହାର, ଆପଣଙ୍କୁ କିଷାନ ଦେଶୀ ଫାର୍ମିଂ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ। ଇ ଭିଡିଓରେ ଜାନ୍ମା ଇଣ୍ଟିଗ୍ରେଟେଡ୍ ଫାର୍ମିଂ ସିଷ୍ଟମ୍ ଉପରେ। ଆଜ୍ଞା ଦେଖୁନ୍, ଯେନ୍ମାନେ ବି ମାଛ ଚାଷ କରୁଛନ୍, କମ୍ ଜାଗାରେ କେନ୍ତେ ଅଧିକ ଲାଭ ନେଇ ପାରବେ, ସେଟା ଚେଷ୍ଟା କରସନ୍। ତ ଆଜ୍ଞା ଦେଖିପାରୁଥିବେ, ଆମର ଏଇଟା ତାଲାବଟା ଅଛେ, ୱାଟର ଏରିଆ ଥିବା 30-35 ଡିସିମିଲ୍। ଆଉ ଇନୁ ବତକ ଅଛନ୍ ଆମର୍ 40-50 ପିସ୍ ଅଛନ୍, ସେଲ୍ ହେଇଯାଇଛେ କିଛି। ତ ଯଦି ଆପଣମାନେ ବି ଫିସ୍ ଫାର୍ମିଂ ସାଙ୍ଗେ ବତକ ଚାଷ କରବେ, ତ ବହୁତ ଲାଭ ଅଛେ। ଦେଖୁନ୍, ପହଲା କଥା ହେଲା, ଆପଣମାନଙ୍କର ଅକ୍ସିଜେନର ଅଭାବ ନା ହୁଏ। ବତକମାନେ ଯେତେବେଲେ ପାନି ଉପରେ ଚରବେ, ଅକ୍ସିଜେନ ଅଭାବ ନ ହୁଏ, ତାକର୍ ହଲଚଲ୍ ଯେନ୍ଟା କରବେ। 2 ନମ୍ବରରେ ଯେନ୍ଟା ବତକମାନଙ୍କୁ ଖାନା ଦେବେ, ଯେନ୍ଟା ତାକର୍ ୱେଷ୍ଟେଜ୍ କରବେ, ଯେନ୍ଟା ବିଟ୍ କରବେ, ପାନି ପଡ଼ବା, ତ ସେତୁଁ ଜୁରିମାନଙ୍କର ଖାଦ୍ୟ ହେଇଯିବା କିଛି ଡାଇରେକ୍ଟ, ଆଉ କିଛି ପ୍ଲାଙ୍କଟନ୍ ବନବାର୍କେ ତିଆରି ହେବା, ସେଟା ବି ଗୁଟେ ପ୍ରଫିଟ୍ ହେ। ଆଉ ବତକକେ ମାଂସର୍ ଲାଗି ବି ୟୁଜ୍ କରିପାରବେ, ଅଣ୍ଡା ପର୍ପଜ୍ରେ ବି ରଖିପାରବେ। ଯଦି ମାଂସର୍ ଲାଗି କରବେ ଆପଣମାନେ, ତ ମୋତି ହଂସଟା କରବେ, ବେଶୀ ପ୍ରଫିଟ୍ ଆସବା ଆପଣଙ୍କୁ। ନାଇଁହେଲେ ଇଣ୍ଡିଆନ୍ ରନର୍ ବି ରଖିପାରବେ। ଆଉ ଅଣ୍ଡାର୍ ଲାଗି ଯଦି କରବେ, ଖାକି କ୍ୟାମ୍ବେଲ୍ ଟ୍ରାଏ କରିପାରବେ ଆପଣମାନେ। ତ ଏଇଟା ଦେଖୁଥିବେ, ଆମେ ଯେତେବେଲେ ଷ୍ଟାର୍ଟିଂ କରିଥିଲୁ, ମୋତି ହଂସ 8-10ଟା ଆନିଥିଲୁ। ତ ଇହାନି ଦେଖୁନ୍ କେତେଟା ହେଲେନ, ସେଲ୍ କଲୁନ କିଛି, ଇହାନି ବି ଅଛନ୍, ଅଣ୍ଡାରେ ବି ବସିଛନ୍। ତ ଆପଣମାନେ ବି ନେଇପାରବେ ଆମର୍ନୁ, ଯଦି କଣ୍ଟାକ୍ଟ କରି କରି ମୋତି ହଂସ ରଖବାର୍ ଚାହୁଁଛନ୍। ଆଉ ଏଇଟା ମାଛଟା ଦେଖୁନ୍, ଆମର୍ ତାଲାବରେ ମାଛ ଛାଡ଼ବାର୍ 6ରୁ 7 ମାସ ହେଇଗଲାନ। ଏଇଟା ହାରଭେଷ୍ଟିଂ କରମୁ, ସାଇ ଆସିଗଲେନ। ଗ୍ରାସ୍ କାର୍ପ ମାଛଟା ଯେନ୍ଟା କି 50 ଲେଙ୍ଗର ଛଡ଼ା ହେଇଥିଲା, ଇହାନି ସେଟା ଗୁଟେ ଗୁଟେ 1.5 କିଲୋ ଆଡ଼େ ଆସିଗଲେନ। ତ ଗ୍ରୋଥ୍ ବହୁତ ବଢ଼ିଆ ଅଛେ। ଆମେ ଖାଇବାର୍କେ ଇମାନଙ୍କୁ କୁବି ପତର୍ ବି ଦଉଛୁଁ, ତାର୍ ସାଙ୍ଗେ ବତକ ଅଛନ୍ ବୋଲେ ଏକ୍ସଟ୍ରା ପ୍ରଫିଟ୍ ହଉଛେ। ତ ତାର୍ ସାଙ୍ଗେ ଆପଣମାନେ ଏନ୍ତା ଚାରିଆଡ଼େ ତାଲାବର କଦଲୀ ଗଛ କି କାଣା କାଣା ମୁନଗା ଗଛ ଏନ୍ତା ଲଗେଇ ପାରବେ ଏକ୍ସଟ୍ରା ପ୍ରଫିଟ୍ ଲାଗି। ତ ଆପଣଙ୍କୁ ମୁଇଁ ଦେଖଉଛେଁ ଆମର୍ ଚାରିଆଡ଼େ କାଣା କାଣା ଲାଗିଛେ। ତ ଏଇଟା ଦେଖୁନ୍, ଏଇଟା କଦଲୀ ଗଛ ଲାଗିଛେ ଏଇ ସାଇଡ୍କେ ସବୁ, ସିଆଡ଼େ ବି ଲାଗିଛେ, ଏଇଟା ସବୁ କଦଲୀ ଗଛ। ଏ ଦେଖୁନ୍ କେତେ କଦଲୀ ଲାଗିଛେ, ଏଇଟା ଗୁଟେ ଏକ୍ସଟ୍ରା ପ୍ରଫିଟ୍। ଆଉ ଏଇଟା ଆମର ସବୁ ହଂସ ମାନେ ଅଛନ୍। ଏ ଦେଖୁନ୍, ପାନି ଟିକେ କମଲାନ, ଏ ଚଢ଼ବାର୍ ଲାଗି ଦେଖୁନ୍, ତାକର୍ ରଖା ହେଇଛେ ଗୁଟେଟା। ଏବାଟୁ ଚଢ଼ସନ୍ ସବୁ ଆସିକରି, ତାକର୍ ଗୁଡ଼ାକେ ଢୁକବେ ଏଇଟା। ଦେଖୁନ୍ କେନ୍ତା ଖାଉଛନ୍। ଆଉ ଏଇଟା ମାନେ ଅଣ୍ଡା ଦେଇଛନ୍ ଦେଖୁନ୍। କେତେ ଏଗ୍ରେସିଭ୍ ଅଛେ ଦେଖୁନ୍। ତ ଆଜ୍ଞା ମାନେ, ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍ କରବେ, ଯେନ୍ ମାନେ ବି ଚ୍ୟାନେଲ୍ କେ ନୂଆ ଆସିଛନ୍, ସବସ୍କ୍ରାଇବ୍ କରବେ। ଆଉ ଭିଡିଓଟା କେନ୍ତା ଲାଗଲା, କମେଣ୍ଟରେ ବତାବେ। ତ ରହିଲୁ ଆଜ୍ଞା, ନମସ୍କାର।